ସମସ୍ତଙ୍କୁ ମୋର୍ ଜୁହାର୍। ମୋର୍ କବିତାର୍ ଶୀର୍ଷକ ହଉଛେ କଲିଯୁଗ୍। କଲିଯୁଗ୍। ପହେଲା ଲେଖିଛେଁ, ମୁଡ଼ିଆ ମାରୁଛେଁ, ଭଗବାନ୍‌କେ ମୋର୍ ଜୁହାର୍। ଇ କଥାକେ ମୋର୍ କାନ୍ ଡେରି ଶୁନ୍‌ବ ବୋଲି ମୁଇଁ କରୁଛେଁ ଆସ୍। ପହେଲା ଲେଖିଛେଁ, ମୁଡ଼ିଆ ମାରୁଛେଁ, ଭଗବାନ୍‌କେ ମୋର୍ ଜୁହାର୍। ଇ କଥାକେ ମୋର୍ କାନ୍ ଡେରି ଶୁନ୍‌ବ ବୋଲି ମୁଇଁ କରୁଛେଁ ଆସ୍। ତ୍ରେତୟା ଯୁଗ୍ ପରେ ଦ୍ୱାପର୍ ଆସ୍‌ଲା, ତ୍ରେତୟା ଯୁଗ୍ ପରେ ଦ୍ୱାପର୍ ଆସ୍‌ଲା, ଆସ୍‌ଲା ରେ ଭାଇ କଲି। କଲିଯୁଗ୍ ଆସ୍‌ଲା କି ଲୋକ୍ ଗଲେ ତ୍ରେତୟା ଦ୍ୱାପର୍‌କେ ଭୁଲି, ତ୍ରେତୟା ଦ୍ୱାପର୍‌କେ ଭୁଲି। ଆସ୍‌ଲା ରେ ଭାଇ, ଆସ୍‌ଲା ରେ ଭାଇ, ଆସ୍‌ଲା ରେ ଭାଇ କଲି। ପ୍ରେମେ ପଡ଼ିକରି ପାଗ୍ଲା ହେଇ ଲୋକେ ମା ବୁଆକେ ଗଲେ ଭୁଲି, ମା ବୁଆକେ ଗଲେ ଭୁଲି। କାହିଁ ଦଦା ଭାଇ ବହେନ୍, କାହିଁ ବନ୍ଧୁ କୁଟୁମ୍ ଭୁଲି, କାହିଁ ଦଦା ଭାଇ ବହେନ୍, କାହିଁ ବନ୍ଧୁ କୁଟୁମ୍ ଭୁଲି, ପ୍ରେମେ ପଡ଼ି ଲୋକେ ମରାମରି ହେଇ ମାରୁଛନ୍ ବନ୍ଧୁକର୍ ଗୁଲି, ମାରୁଛନ୍ ବନ୍ଧୁକର୍ ଗୁଲି। ଦେଶ୍ ଲାଗି ଆସ ମା ମାଟି ଲାଗି, ଦେଶ୍ ଲାଗି ଆସ ମା ମାଟି ଲାଗି, ଦେମା ରେ ଜୀବନ୍‌କେ ଭୁଲି। ଗାଁ ସହର୍ ସବୁ ଆଡ଼େ କହେମା ମାର୍ ଗାଥା ବୁଲି ବୁଲି, ମାର୍ ଗାଥା ବୁଲି ବୁଲି।